ଏଟା ଦେଖ, ଆମେ ସକାଲୁ ସକାଲୁ ଆମର୍ ଜର୍ଣ୍ଣି ଷ୍ଟାର୍ଟ ହେଇଗଲାନ, ଆଉ ସଭେ ମିଲିମିଶି କରି କାହିଁ ଯାଉଛୁଁ ଯେ ଭିଡିଓଟା କଣ୍ଟିନ୍ୟୁ କରୁନ୍, ଦେଖିଲେ ଜାନିପାରବେ। ତ ଏଟା ଆମର୍ ବରଗଡ଼ର ଦାସ ମ୍ୟାଡ଼ାମ୍ ନାନୀ ଘରେ କହୁନ୍। ତ ସାର୍, ମୁଇଁ, ପପୁ ଚାରି ଜଣ ଏଟା ଯାଉଛୁଁ। ତ ଭିଡିଓଟା କଣ୍ଟିନ୍ୟୁ କରୁନ୍, ଦେଖିଲେ ଜାନିପାରବେ। Hello, hi, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ତ ଚାଲୁନ୍ ଫିର୍ ଆଜ୍ ଗୋଟେ ନୂଆ ଗୋଟେ ଫ୍ରେଶ୍ ଭ୍ଲଗ୍‌କେ ଷ୍ଟାର୍ଟ କର୍ମା। ଆଉ ଏଟା ସକାଲୁ ସକାଲୁ ଦେଖ, ପୁରା ଖରା ବି ନାଇଁ କରବା ତାହେଲେ, ପୁରା ଭୋର ସକାଲୁ ସକାଲୁ ଏଇଟା ଆମେ ବାହାରି ଗଲୁନ। ଆଉ ସାର୍ ଆମର୍ ଲଗ୍ କରୁଥିଲେ, ତ ସେଥିର୍ ଟିକେ ପଛେ ସେ ଆସୁଛନ୍। ଆଉ ଇଆଡ଼େ ଗାଡ଼ି ବି ଆମର ଆସିଗଲାନ। ଆଉ ସିଆଡ଼େ ନାନୀ ଘରେ ଆଉ ସାର୍ ବି ବାହାରି କରି ଆସୁଛନ୍। ତ ଚାଲୁନ୍ ଫିର୍ ଭିଡିଓଟା କଣ୍ଟିନ୍ୟୁ କରୁନ୍। ଦେଖ। କିଏ ଆନେ? ସେ ଯିବ, ଯିବ। ହଁ, ଯିବ। ସେ ଗୋଦି ଟିକେ। ହଁ, କିଛି ନାଇଁ। ପଛରେ ରଖିଦମା। ବୋଇଲେ ଅଛି କେତେ ହାଲକା। ହଁ ତ। ତ ଧରି ଦଉ ଗୁଟେ ଗୁଟେ। ସେ କାଁ କରବେ? ଆମେ ଏଠୁ ବାହାରିଛୁ କାହିଁ ଗଲୁ? ଶୋଇ ପଡ଼ିଛନ୍ତି। ହଁ, ପୁରା ଶୋଇ ପଡ଼ିଛନ୍ତି। ଫାଇନାଲି ଆମେ ପହଞ୍ଚି ଗଲୁନ ସମ୍ବଲପୁର। ଆଉ ସମ୍ବଲପୁର ଏଟା କେନ୍ ଛକ୍ ଯେ ଆପଣମାନେ ଦେଖିକରି ଜାଣିପାରୁଥିବେ, ଫିର୍ ବି ମୁଇଁ କହିଦଉଛେ, ଏଇଟା ସମ୍ବଲପୁର ଅଇଁଠାବାଲି ଛକ୍ ଏ। ତ ଆମେ ସମ୍ବଲପୁର ଆମର କାମ ଅଛେ, ନାନୀ ଘର ବରଗଡ଼ ଯିବି। ତ ସାର୍ ତାଙ୍କୁ ନେଇଦେଲେ, ସେନୁ ବସିକରି, ଗାଡ଼ିରେ ବସିକରି ପଲେଇ ଆସବେ, ଆଉ ତାପରେ ଆମେ ଆମର କାମର ଲାଗି ଯିମୁ। ତ ସାର୍ ଆଉ ପପୁ ସେଟା ନାନୀ ଘରକୁ ନେଇଦେଲେ, ଆଉ ମତେ ତ ଏତେ ଜର୍ଣ୍ଣି ପୁରା କେଁ କଦରା ଲାଗି ଯାଏସି ଯେ ନାଇଁ କହୁନ୍ କହୁନ୍। ତ ପୁରା ବସି ବସି ଇଆଡ଼େ ଗୋଡ଼ ହାତ ବି ଫୁଲି ଯାଇଥିସି ଲୋକର୍ ବାଗିର ମତେ ଲାଗ୍ସି। ଆଉ ଅଇଁଠାପାଲି ଛକନୁ ଏଇଟା ନୂଆ କରି ଖୋଲିଛେ ଦେଖୁନ୍, ଶ୍ରୀ ଲେଦର୍ସ। ଆଉ ଇନୁ ପୁରା ବଢ଼ିଆ ବଢ଼ିଆ ସାମାନ ଅଛି। ମୁଇଁ ଭିଡିଓରେ ବି ଆଗ ଦେଖିଛେ ୟୁଟ୍ୟୁବରେ। ଆଉ ଆଗ ଯେତେବେଲେ ଘରକେ ଯାଇଥିଲୁ, ଆମର ଯେନ୍ ମାନେ ପିଠା ଖୁଆନି ଥିଲା, ସେ ଟାଇମ୍‌ରେ ବି ଏଇଟା ମାନେ ଜଷ୍ଟ ରଖା ହେଇଥିଲା, ଓପନିଂ ନି ହେଇଥି। ଆମେ ଘରକେ ଗଲୁ, 2-4 ଦିନ ପରେ ଏଇଟା ଓପନିଂ ହେଇଛେ। ନୂଆ କରି ଖୋଲିଛେ କହୁନ୍ ତ। ବାକି ବାହାରୁ ସବୁ ବଢ଼ିଆ ସାମାନ ଥିଲା, ଭିତରର ସାମାନ ଦେଖିଛେ ବୋଇଲେ ଗୋଟେ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ମୁଇଁ ଦେଖିଥିଲି କହୁନ୍ ତ, ଭିତରେ ବଢ଼ିଆ ସାମାନ ଅଛି। ଯିବାର ତ ଇଚ୍ଛା ଥିଲା, ବାକି ଯେନ୍ କାମର ଲାଗି ଆମେ ଯାଇଥିଲୁ ନା, ସେ କାମ ବି ଆମକୁ ଜଲ୍ଦି ସାରବାର ଥିଲା। ଆଉ କାହିଁ ଯାଇଥିମୁ ଯେ ଆପଣମାନେ ଜାଣିପାରୁଥିବେ, ହସ୍ପିଟାଲ। ଆଉ ହସ୍ପିଟାଲ ନୁ ତ କେନ୍ତା ଲେଟ୍ ହେସି ଯେ ଜାନିଛନ୍ ଆପଣମାନେ। ତ ହସ୍ପିଟାଲ ନୁ କରି ଡାଇରେକ୍ଟ ଆଉ ଭିଡିଓ ଭିଡା ବି ମୁଇଁ ନାଇଁ କରି, କାଏଯେ ମତେ ଶକ୍ତି ହିଁ ନାଇଁ ପଡୁଥେ, ପୁରା ମାନେ ହେନ୍ତା ଲାଗି ଯାଇଥିଲା ନା ମତେ। ଆରୁ ସକାଲୁ, ବହୁତ ସକାଲୁ ପଲେଇ ଯାଇଥିଲୁ ନା, ତ ଆମେ ଏଇଟା ରିଟର୍ନ କରିକି ଆସି ପଲେଇଥିଲୁ ନା, ମାନେ 1ଟା ସୁଦ୍ଧା ପହଞ୍ଚି ସାରିଥିଲୁ ନା କହୁନ୍ ତ ଘରକେ, ବେଲେ କିନି କେତେ ଫେନ୍ ବାହାରେ ଖାଇମା ବୋଇଲେ। ଆଉ ଆସିଲି କି ପୁରା ମୁଇଁ ଫ୍ରେଶ୍ ବି ନାଇଁ ହେଇ, ଆଉ ଏମିତିକି ରନ୍ଧା ବଢ଼ା ଷ୍ଟାର୍ଟ କରିଦେଲି। ଆର୍ ମୋର୍ ହେୟାର୍ ବେଶୀ ପାଚି ପୁରା କେନ୍ତା ହେଇଛେ କର୍ଲି ଆର୍ ନା ହେନ୍ତା ହେଇଛି, ମାନେ ଜଲ୍ଦି କରବ। ବାଇକ୍‌ରେ ଆସିଲେ ତ ଆଉ କେନ୍ତା ହେଇଛି ନାଇଁ, ଉପରେ ଏଇଟା ଗାଡ଼ିରେ ରେସ୍ କରି ଏନ୍ତା ହେଇଛି। ଫିର୍ ବି ବାଇକ୍ ଲାଗି ମୁଇଁ ମୋର୍ ଚୁଟିଟାକେ ଧ୍ୟାନ ହିଁ ନାଇଁ ଦେଇ, ରାନ୍ଧବାର୍ ମୋଡ଼୍‌ରେ ହେଇଥିନି, କାଏଁ କି ଲେଟ୍ ହେଇଥିଲା ନା କହୁନ୍ ତ। ବାହାରୁ ଆସିଲେ ରାନ୍ଧବାର୍‌କେ ଇଚ୍ଛା ନାଇଁ ଲାଗି କି ନି କହ। ବାକି ସାର୍ କହୁଥିଲେ ଅର୍ଡ଼ର କରି କରି ଆନି ପକାମା ତୁନ୍ ମାନେ କହୁଥିଲେ। ବାକି କାଣା କି ଦେଖ, ଅର୍ଡ଼ର କରି କରି ଆନିବ ନା, ସେଥି ମାନେ ଗୁଣ୍ଡ ମସଲା ମାନେ ଆଡ଼୍ କରିଥିସନ୍, ହୋଟେଲର ଖାନା ଜାନିଛ ପୁରା। ସେଟା ଢେଙ୍କାର ଦଉଥିବା ଯେ ପୁରା କିନି ମାନେ ଭଲ୍ ନାଇଁ ଲାଗି, ତ ପୁରା ମତେ କେଚକେଚା ଲାଗିଯାଏସି। ଆଉ ତାପରେ ଭାବଲି କି ନାଇଁ, ରାନ୍ଧିଦେମି, କେତେ ଟାଇମ୍ ଲାଗ୍ବା, ହେନ୍ତି ବି ତ ଖାଇବାର ଆମର୍ ସବୁଦିନ 2 ବାଜସି, ମାନେ ଯେତେବେଲେ କଲେଜନୁ ଆଏସନ୍ ଖାଏସୁଁ, 2 ତ ବାଜି ଯାଏସି। ତ ଆଜି ବାକି ଏଇଟା ଥିଲା ଯେ ଯେହେତୁ ଯାଇଛ ଆଇସଛ ବୋଇଲେ ଟିକେ ହଇରାଣ ହେଇଯାଇଥିବ, ସେଥିର ଲାଗି କିନି ଆନମା କହୁଥିଲେ ସାର୍, ତ ଫିର୍ ବି ମୁଇଁ ମନା କରିଦେଲି କହୁନ୍ ତ, ନାଇଁ କହିକରି। ଆର୍ ରାନ୍ଧବାର୍ ବି ଟିକେ ଟାଇମ୍ ଲାଗୁଛି ବୋଲି ରନ୍ଧା ବଢ଼ା ବି ମୁଇଁ ସାରିଦେଲିନ। ଫିଲହାଲ ତ ଖାଇମୁ ବୋଲି ଲାଗୁଛି। ଆଉ ବାହାରୁ ଟିକେ ଆସିଥିଲୁ ପରେ କିନି ଖଟା ଖୁଟି ଟିକେ ଖାଇବାର୍‌କେ ମନ୍ ଲାଗ୍ସି ନା, ତ ମୁଇଁ ଆଚାର ଟିକେ ବାହାର କରୁଛେ ଆଉ ସାର୍‌କୁ କହିନି ଚିଟକିମା ଯେ ଭଲ୍ ଲାଗ୍ବା ଖାଇବାର୍‌କେ ବୋଲିଥିଲି। ଆସିନି କି ରାନ୍ଧିଲି, ମାନେ ମୁନଗା ଆଲୁ ପାତଲଘଣ୍ଟା କରିଦେଲି ଆଉ ଚିଙ୍ଗଡ଼ି ଝୋଲ୍, ଆଉ ତାପରେ ଗଲି ଫ୍ରେଶ୍ ଏବେ ହେଇଛେଁ, ପୁରା ବାଜିଗଲାନ 2 ପାଖାପାଖି, ଯେନ୍ଟା କି ଆମର ରେଗୁଲାର ଖାଇବା ଟାଇମ୍ ଏ। ବାକି ଭାତ ଅଲରେଡ଼ି ମୁଇଁ ରାନ୍ଧି ଦେଇଥିଲି, ସେଥିର ଲାଗି ଟିକେ ମୁସ୍କିଲ ନାଇଁ ହେଲା କହୁନ୍ ତ। ତ ଫିଲହାଲ ତ ଟାଇମ୍ ହେଲାନ, ଆମେ ଖାଇମୁ ଯାଏସୁ। କାଣା ଖେଚ୍ ଖେଚ୍ କରୁଛ ଗୋ? ସକାଲୁ ରାନ୍ଧାଟା ପହଁ ପହଁ କେନ୍ତା ହେବା? ମୁହଁ କାନ ଫୁର୍ଲା ବାଗିର୍। ସେଟା ତ ତାପରେ ଖାଇ ପିଇ ସାରିଲୁ, ଡାଇରେକ୍ଟ ରେଷ୍ଟ। କାଏଁ କି କେନ୍କେ ଗୁଟେ ଯାଇଥିବ ଆସିଥିବ ବେଲେ କେତେ ହଇରାଣ ଲାଗ୍ସି, ଆପଣମାନେ ଜାନିଥିବେ, ଆଉ କାଣା କହେମି ଆପଣମାନଙ୍କୁ। ବେଲେ ଡାଇରେକ୍ଟ ଖାଇ ପିଇ ସାରିଲୁ, ଖୁରିନା ମାଜିଦେଲି ଆଉ ଶୋଇଦେଲି ପୁରା। ଆଜି ଛାତ ଉପରକେ ସନ୍ଧ୍ୟା ଟାଇମ୍ରେ ଚାଲି ଚୁଲା ବି ନାଇଁ ଯାଇନ ମୁଇଁ, କାଏଁ କି ବସି ବସି ଏନ୍ତି ବି ହଇରାଣ ଲାଗିକରି ମୋର୍ ଗୋଡ଼ ମାନେ ବି ଫୁଲି ଯାଇଥିଲା କୁହୁନ୍ ତ। ବେଲେ ସେଥିର କଦରା ବି ଥଉ ନାଇଁ ଯାଏ କହିଲି। ସାର୍ ଆମର୍ ଗଲେ 4 ବଜେ, ସେ ଯେନ୍ତା ସବୁଦିନ ଯାଏସନ୍, ପଲାଲି। ଆଉ ଏଟା ପିଆଜ ଆର୍ ଧନିଆ ପତର୍ ଟିକେ କାଟସି ଆଉ ଚଟବରା ବନାମି। କିଏ କାଣା କହେସ ଯେ ମୁଇଁ ତ କହି ନି ପାରେ, ବାକି ଆମର୍ ଆଡ଼େ ଚଟବରା କହେସନ୍, କାଁ ହେଲା ବାଗି ଲାଗୁଛେ। ଚଟୁରେ ଯେହେତୁ ଛୋଟ ଛୋଟ କରି ବନା ହେସି, ସେତେବେଳେ ଚଟବରା କହେସନ୍ ବୋଧେ ବାଗି ଲାଗୁଛେ। ଆଉ ଏଟା ଆକ୍ଚୁଆଲି କାଣା କି ପିଆଜ ଆର୍ ଧନିଆ ପତର୍ ଦେମି ଆଉ ବନାମି। କିଏ କେନ୍ତା ବନାସି କିଆନି। ଆକ୍ଚୁଆଲି କାଣା ହେଇଥିଲା ନା, ମୁଇଁ ମାନେ 27 ତାରିଖର ନାଇଟ୍ରେ ବିରି ଚାଉଲ୍ ବୁତରେଇ ଦେଇଥିଲି, ସକାଲୁ କାଣା ଗୁଟେ ବନେଇକରି ଖାଇକି ଯିମୁ ହସ୍ପିଟାଲ ବୋଲିକରି। ବାକି କାଣା ହେଲା ନା, ସେଇଦିନ ରାତି ହିଁ ବହୁତ ଜୋରେ ବର୍ଷା ହେଲା, ଲାଇଟିଂ ହେଲା, ବୋଇଲେ କରେଣ୍ଟଟା ପଲେଇ ଯାଇଥିଲା 2 ବଜେନୁ। 2 ବଜେନୁ ଗଲା, ବାକି ସକାଲୁ ଆମେ ଯେତେବେଲେ ମାନେ ଆମକୁ ଭୋରୁ ଟିକେ ଉଠବ ନା, ଦେଖ, ଗଧା ପଧା କରବ, ବ୍ରସ୍ ଫ୍ରସ୍ କରବ, ନାସ୍ତା ପାଣି ବନାବ ବୋଇଲେ ଲେଟ୍ ହେଇଯିବା। ବୋଇଲେ ସେତେବେଲେ ତକ୍ ବି କରେଣ୍ଟ ନାଇଁ ଥାଇ। ବୋଇଲେ ଏଇଟା ତାପରେ ରଖିଦେଇଥିଲି ମୁଇଁ କହୁଁ ତ, ଆଉ ପରଠା ଆଉ ସିମିଆ କଲୁ ଆର୍ ଖାଇକି ପଲାନୁ ଆମେ। ଏଇଟା ଥିଲା ବେଲେ ଆସ୍ଲି, ବୋଇଲେ ଦୁଇ ତିନି ଥର ଫେନ୍ କ୍ଲିନ୍ କରି ଧୁଇଦେଲି, କାଏଁ କି ବିରି ଯେହେତୁ ଦିଆ ହେଇଛି, ଗୁଟେ ବାସ୍ନା ଆସି ଯାଏସି ନା ବାସି ବାସି, ବୋଇଲେ ସେଥିର ଲାଗି ଧୁଇ ଧୁଆ ଦେଲି। ଆଉ ଉଠଲି, ଗ୍ରାଇଣ୍ଡିଙ୍ଗ କରିଦେଇଛେଁ ଏଇଟା। ଆଉ କାଣା ବନାମି ଭାବଲି, ଛନା ଛୁନି କଲେ ବେଶୀ ଫେନ୍ କେତେ ଅଏଲି ଜିନିଷ୍ ଖାଇମୁ ଥୋ ବୋଇଲେ। ଆଉ ଇଟା କିନା ସବୁ ତ ନାଇଁ, ଅଧା କି ଟିକେ ବେଶୀ ବୁତରେଇ ଯେହେତୁ ଦେଇଥିଲି କହୁଁ ତ ପେଷ୍ଟଟା ଅଧିକା ହେଇଗଲା। ତ ଅଧା ପେଷ୍ଟକେ ମୁଇଁ ମାନେ ସନ୍ଧ୍ୟାର ନାସ୍ତାର ଲାଗି ୟୁଜ୍ କରମି, ଆଉ ଅଧା ଥିବା ଯେ ସକାଲୁ ନାସ୍ତା ନୁସ୍ତି କାଣା ବନେଇ ହେବା କହୁଁ ତ। ଆଉ ଏଟାକେ ଧନିଆ ପତର୍ ଦେଇଦେମି, ନୁନ୍ ଟିକେ, ମିର୍ଚା ଦେଇଥିଲେ ବି ଭଲ୍ ଲାଗିଥିଲା, ବାକି ମିର୍ଚାକେ ଟିକେ ଆଭଏଡ୍ କରବାର୍ ପଡୁଛେ ଏବେ। ବେଲେ ଧନିଆ ପତର୍ ଆଉ ପିଆଜ ଦେଇଦେମି, ଆଉ ଇଟାକେ ଚଟୁରେ ଏଖା ବନେଇଦେମି, ଯେନ୍ଟାକି କମ୍ ତେଲରେ ବି ହେଇଯିବା ଆଉ ଭଲ୍ ବି ଲାଗ୍ସି କହୁଁ ତ। ଆଗରୁ ମୁଇଁ ଦୁଇ ତିନି ଥର ବନେଇଛେଁ, ମାନେ ଭଲ୍ ଲାଗ୍ସି। ଯେତେବେଲେ ଅଗଲି ଯାଏସି ନା, ଷ୍ଟୋର୍ କରି କରି ରଖିଦେସି, ଆଉ ସନ୍ଧ୍ୟାର ନାସ୍ତାରେ ଏନ୍ତା ହିଁ ବନାସି, ମତେ ବଢ଼ିଆ ଲାଗ୍ସି ଖାଇବାର୍କେ, ଆଉ ସାର୍ ବି ଭଲ୍ ଲାଗୁଛେ କହେସନ୍ କହୁଁ ତ। ବେଲେ ସେଇ ପ୍ରୋସେସ୍ରେ ଏବେ ବନେଇକି ଯାଉଛେ। ଯେନ୍ଟାକି କହିଥିଲି, ବେଶୀ ତେଲର ଆବଶ୍ୟକତା ନାଇଁ ପଡ଼େ, ବସ୍ ତେଲ୍ ଟିକେ ଏନ୍ତା ଦେଇଦେଲି। ଆଉ ଏଇଟା ଦେଖ, ଯେନ୍ଟାକି ଇତି ସବୁ ଗୁଲି ଗୁଲା କରି ରଖିଦେଇଛେଁ କହୁନ୍ ତ, କିଛି ନାଇଁ ଦେଇ, ମାତ୍ର ହେନ୍ତା ନୁନ୍ ଟିକେ ଦେଲି, ପିଆଜ ଆଉ ଧନିଆ ପତର୍ ଟିକେ ଦେଇ ଦେଇଛେଁ। ଆଉ ଟିକେ ଲୋ ଫ୍ଲେମ୍ରେ କଲେ କାଣା ହେବା କି ଦେଖ, ଉପର ବି ଆରାମସେ ସିଝି ପାରବା। ହାଇ ଫ୍ଲେମ୍ରେ କରିଦେବ, ତଲଟା ଆରାମସେ ସିଝି ଯାଇଥିବା, ଗୋଲ୍ଡେନ୍ କଲର୍ ହେଇଯାଇଥିବା, ଆର୍ ଉପରଟା ଭଲ୍ ନାଇଁ ହୁଏ। ସେଥିର ଲାଗି ନା ଟିକେ ଲୋ ଫ୍ଲେମ୍ରେ ଏନ୍ତା କଲେ ବଢ଼ିଆ ହେସି। ଆଉ ଚାମଚରେ ଦେଇକରି ତାର୍ ସେପ୍ଟା ଟିକେ ବି ଆସିଯାଏସି ଭଲସେ। ହାତେ ଦେଲେ ବି ଚଲବା, ବଟ୍ ମୁଇଁ ଚାମଚ ୟୁଜ୍ କରି ଚାମଚରେ ଏଖା ଦେଇଦେଲି। ଆଉ କେତେ ବନେଇଛେଁ ବୋଲେ ଦୁଇଥର କରି ଏଖା ବନାମି କହୁନ୍ ତ। ମାନେ ବେଶୀ ତ ନାଇଁ, ଯେତେ ଖାଇମୁ। କାଏଁ କି ଦେଖ, ସନ୍ଧ୍ୟା ଟାଇମ୍ରେ ବେଶୀ ବଡ଼ ନାସ୍ତା କରିଦେବ ବେଲେ ନା ରାତି ପାନ୍ ଭାତ୍ ଖାଇ ନା ହୁଏ, ଯେହେତୁ ଭାତ୍ ଖାଇବା ଷ୍ଟାର୍ଟ କଲୁନ ଆମେ, ବୋଇଲେ ସେଥିର ଲାଗି ଟିକେ କମ୍ ହେଲେ ବି ଚଲବା ଭାବଲି ମୁଇଁ। ଆଉ ତେଲ୍ ଟିକେ ପଛେ ଫେନ୍ ଟିକେ ତାର୍ ସାଇଡ଼୍ ଆଡ଼େ ଦେଇଦେଲି କହୁନ୍ ତ। ଆଉ ଗରମ ଚାରେ ବି ଖାଇଲେ ଭଲ୍ ଲାଗ୍ସି, ଏନ୍ତି ସାଦା ବି ଆପଣମାନେ ଖାଇବେ ଭଲ୍ ଲାଗ୍ବା। ଦେଖୁନ୍, ଏନ୍ତା ଟାଇପ୍‌ର, ବାକି ବହୁତ ବଢ଼ିଆ ଦେଖାଯାଉଥିଲା। ଦେଖ, ଧନିଆ ପତ୍ର ଟିକେ ଟିକେ ଦେଖାଯାଉଛି, ଗ୍ରୀନ୍ ଗ୍ରୀନ୍। ଆଉ ପିଆଜ, ମାନେ ପିଆଜ ସ୍ମଲ୍ କରି ଯେହେତୁ କଟା ହେଇଛି ନା, ପିଆଜ ଆରାମସେ ସିଝିଗଲା। ଏଇଟା ନୁହେଁ ଯେ ମାନେ ଟିକେ କଞ୍ଚା ଅଂଶ ଥିଲା ବୋଲିକରି, ମାନେ ପୁରା ଟିକେ ବରା ଟାଇପ୍‌ର ଟେଷ୍ଟ ଆଏସି। ବାକି ଟିକେ ଯେନ୍ତା କଲେ ଡିଫରେଣ୍ଟ ନାଇଁ ହୁଏ କେ, ବରା ବରା ଏ, ଆଉ ଏଇଟା ଅଲଗା ଏ। ତ ଇଟାକେ ଫେନ୍ ଆର ସାଇଡ଼୍ ପଲଟେଇ ଦେମି। ଦେଖ, ମାନେ ଇତ୍କି କଲର୍ ହେବାର୍ ତକ୍ ଠିକ୍ ହି ବେଟର୍ ବାଗିର୍ ମତେ ଲାଗ୍ସି। ଆଉ ଏଇଟା ନା ବୁତରାଲା ବେଲେ ମୁଇଁ ବିରି ଦେଇଥିଲି, ଆଉ ଅରୁଆ ଚାଉଲ୍, ଉଷୁନା ଚାଉଲ୍ ଦୁଇଟା ମିକ୍ସ କରି କରି ଦେଇଥିଲି। ବାକି ଅରୁଆ ଚାଉଲ୍ ବହୁତ କମ୍ ଦେଇଥିଲି, ଏସିଡ୍ ହେବା ବୋଲିକରି, ଆଉ ଉଷୁନା ଚାଉଲ୍ଟା ଟିକେ ଅଧିକା ଦେଇଥିଲି। ତ ଆପଣମାନେ ଯଦି ବି ବନାବେ, ଖାଲି ଉଷୁନା ଚାଉଲ୍ ଦେଲେ ବି ହେବା, ଉଷୁନା ଚାଉଲ୍ ଆଉ ବିରି ଦେଇକରି କଲେ ବି ହେବା। ଆଉ ଅରୁଆ ଚାଉଲ୍ ଅପସନ୍ ଏ, ବଟ୍ ମୁଇଁ ଯେହେତୁ ଅଲଗା କିଛି ବନାମି ବୋଲି ଆଗୁ ବୁତରେଇ ଦେଇଥିଲି, ସେଥିର୍ ଲାଗି ଦେଇ ଦେଇଛେଁ। ତ ଆଜିର ବ୍ଲଗ୍‌ଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ସିଓର ବତାବେ। କମେଣ୍ଟ ଟିକେ ଟିକେ କରବେ ୟାର, କମେଣ୍ଟ କଲେ ଟିକେ ଭଲ୍ ଲାଗ୍ସି। ଆଉ ଭିଡ଼ିଓକେ ଲାଇକ୍‌ଟେ ବି କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର ବି କରବେ। ଆଉ ଯଦି ଫାର୍ଷ୍ଟ ଟାଇମ୍ ଭିଡ଼ିଓ ଦେଖୁଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନୁହେଁ କରନ୍ ଦେଲେ ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି ଟିକେ କରିଦେବେ। ରହୁଛେ, ଜୟ ଜଗନ୍ନାଥ, ଜୟ ମା ସମଲେଇ।